ଆମର୍ ଖେତେ ବି ଏନ୍ତି ଦେଶୀ ୱାଟରଫଲ୍ ଗୁଟେ ଅଛେ, ଇଟା ତ ମୁଇଁ କେଭେ ଦେଖି ନି ଥିର୍। ହ୍ୟାଲୋ ଗାଇସ୍, ଜୟ ମା ସମଲେଇ, welcome to our mini vlog ରେ। ତ ଆଜକା ଯିମା ଆମେ ଖେତ୍କେ ମାଜା ଖେଇ, ତ ବୁଲି ଯିବାର୍ ଲାଗି। ଇଟା ଦେଖ, ଛୋଟୁ ଭାଇ ହେଲାନ ପଲେଇ। ତ ଇଟା ଦେଖ ସେ କ୍ୟାମେରା ଷ୍ଟାଣ୍ଡ, ତମକେ ଖୁଲି କରି ଦେଖେଇ ଦଉଛେଁ ହେଲା। ଆଉ ଦେଖ, ଇଟା ହଉଛେ ସେ କ୍ୟାମେରା ଷ୍ଟାଣ୍ଡ, ଇଟା ଖୁଲୁଛେଁ ଦେଖ, ପୁରା ବହୁତ ଲମ୍ବା ଅଛେ ହେଲା। ଦେଖି ଦେଖ ତମେ ହେଲେ, ପୁରା ମୋର୍ ମୁଡ଼େ ଅଛେ, ଆ ଦେଖ। ତାପରେ ଛୋଟୁ ମୋର୍ନୁ ମାଗି ନେସି, ଦେଖ ରେ, ମୁଇଁ କେତେ ଡେଙ୍ଗ୍ ଅଛେ ବୋଲସି, ଆର୍ ଏଠି ଦେଖ କଣ୍ଟି ହଉଛେ। ତାପରେ ଇଟା ଆମେ ନୁନ୍ ମିର୍ଚା ଧରସୁଁ, କାଏଁ ଯେ କି ନ ମାଜା ଅଛେ, କମଲା ଅଛେ, ଖାଇବାର୍ ଲାଗି, ହେଥିର୍ ଲାଗି ଇଟା ନୁନ୍ ମିର୍ଚା ଘଟାସୁଁ। ତାପରେ ବାଇକ୍ ଧରସୁଁ ଆର୍ ଘରୁନ୍ ବାହାରି ପଡ଼ସୁଁ ଆମେ ତିନି ପଟ ମାଜା ଖି ଯିବାର୍ ଲାଗି। ଦେଖ, ଉସତ୍ ହେଇଯାଇଛନ୍ ଦୁଇଟା ଖାଇବାର୍ ଲାଗି ହୋ। ମତେ ଫୁଲ୍ ଗୁଟେ ତୁଲେ ଆର୍ କୁଦି ଯାଇଛନ୍ ମୋର୍ ମୁଡ଼େ। ଇନକେ ଯେନ୍ତା ପହଞ୍ଚିସୁଁ କି ଦୁଇଟା ଦେଖୁନୁ ମାଜା ଖାଇବାର୍ ଲାଗି ପୁରା ହାଫ୍ସି ଖେଚଡ଼େ ହେଇଯାଉଛେ। ଦେଖୁନୁ ଇଟା ଗଛକେ ଦେଖୁନୁ ପୁରା ଭଙ୍ଗା ଭଙ୍ଗା ଦେଲେ ନାଇଁ କରେ, ଯାର୍ ଗଛ ଇଟା କରିଦେବେ। ମୁଇଁ ହାତେ ତୁଲି ନି ପାରେ ଯେ, ତାପରେ ମୋର୍ କ୍ୟାମେରା ଷ୍ଟାଣ୍ଡକେ ଲମାସି ଆର୍ ଦେଖୁନୁ ବିହି କେନ୍ତା ତୁଲସି ଖାଲି ଯେ। ମାମୁଁ ତାର ମାଜା ଗୁଟେ ଆନସି ଆର୍ ନୁନ୍ ମିର୍ଚା କରିଦେସି କରି ଖେଇଦେସି ବେଲେ ମୁଇଁ ବି ସହି ନି ପାରେ, ବେଲେ ମୁଇଁ ବି ନୁନ୍ ମିର୍ଚା ଆନସି। ମୁଇଁ ତାର ନୁନ୍ ମିର୍ଚା କରସି ଆର୍ ଖେଇଦେସି ଆର୍ ମିର୍ଚା ଫାଲେ ଖେଇଦେସି ଯେ ପୁରା ଜାନଛ କି ନି ଏତେ ରାଗ ଲାଗ୍ସି ହୋ ଗା ହୋ। ସେ ବେଲେ ଇଟା କୁଆଁକେ ଆସି ଆର୍ ପାଏନ୍ ଟିକେ ପିଇଦେସି ଆର୍ ଢୋଲ ଟିକେ ବଜେଇ କରି ଗୀତ ଟିକେ ବଜେଇ ଦେସି ଦେଖ। ମଥୁରା ଥି ଜନମ ମୁଇଁ ହେଇଛେଁ, ତୁମର ଲାଗି ଗୋ। ବି ବୁଆ ଖିସା ଲାଗି ଇଟା ଯାଉଛୁ କମଲା ଖେଇ, ଆର୍ ଇଟା ଦେଖ କ୍ୟାମେରା ଷ୍ଟାଣ୍ଡକେ ପୁରା ଲମ୍ବା କରିଦେଇଛେ, କେତେ ଡେଙ୍ଗ୍ ହେଇଛେ ଯେ, ତମେ ଗୀତ ସୁରେ ଟିକେ ଦେଖିଥିଲେ ଚାଲ ହେଲା। କପା ଆଡୁ ଯାଉଛୁ ହୋ, ଇଟା କମଲା ଖେଇ। ତ ଇଟା ଦେଖ ପୁଞ୍ଚି ନା ଇଟା ଘର୍, ଘରର୍ ସିଆଡ଼େ କମଲା ଗଛ ଅଛେ, ତ ଯିମା ଚାଲ। ତ କମଲା କୁମଲି ତୁଲି ସାରିଲା କି ଇଟା ଲେମ୍ବୁ ତୁଲୁଛେ ଛୋଟୁ ଭାଇ, କାଏଁ ଯେ ବେଲେ ଲେମ୍ବୁ ଗଲେ ଆମ ଘରେ ରସ୍ କରି ପିଇମି ବୋଲଛେ ଆରୁ। କୁମଲି ତୁଲି ସାରିଲା କି ଇଟା ମୋର୍ ମାମୁଁ ହେଠି ତେଲ୍ ବି ଯାଉଛେ ଦେଖ। ତୁଲି ସାରିଲା କି ହୋ ଆମର୍ ଗାଡ଼ି ଯେନ ଅଛେ ହେନକେ ଯାଉଛୁଁ, ଇଟା ହେନ ବସମୁ ଆର୍ ଖାଇମୁ ବୋଲଛୁ କମଲା। ଇଟା ଦେଖ ଛୋଟୁ ଆଘ ଯାଉଛେ, ପଛେ ପଛେ ମୁଇଁ ଯାଉଛେଁ। ଇଟା ଦେଖ ଆଏଲା କି ଇନକେ କମଲା ଖାଉଛୁଁ, ଦେଖ ଇଟା ବସ୍ନୁ ଆରୁ ସଭେ କମଲା କୁମଲି ବି ଖାଏସୁଁ। କମଲା କୁମଲି ଖେଇ ସାରିଲା କି ଇନ ଦେଶୀ ୱାଟରଫଲ୍ ଗୁଟେ ଅଛେ ବେଲେ ହେନ ଗାଧି ଯିବାର୍ ଲାଗି ଯାଏସୁଁ ଆମେ। ତ ଇଟା ଦେଖ ସେ କୁଆଁ, ଇ କୁଆଁ ଥି ଆମେ ଗାଧମୁ। ଆମେ ଗାଧସୁଁ, ତମେ ମ୍ୟୁଜିକ୍ ସୁରେ ଟିକେ ଦେଖିଦିଅ ହେଲା, ପାଏନ୍ ପୁରା ବଢ଼ିଆ ଅଛେ।